ନମସ୍କାର, ମୁଇଁ ସତ୍ୟ ଦାସ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର ଚ୍ୟାନେଲକେ, ଯାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଆଜି ଗୁଟେ ଏକଦମ ମିଠା ଏପିସୋଡଟେ ଆପଣମାନଙ୍କୁ ଶୁଣଉଛେଁ। ମିଠା ଗୁଲା ଭିତରେ ଗୁଲା ହଉଛେ ରସଗୁଲା। ଆପଣମାନେ ସମସ୍ତେ ରସଗୁଲା ଖାଇଛନ୍, ମିଠା ଖାଇଛନ୍। ଆମର ଅଞ୍ଚଳରେ ଜଣେ ବହୁତ ବଢ଼ିଆ ଅଫିସରଟେ ଥିଲେ, ତାଙ୍କର ବି ମିଠା ଖାଇବାର ବହୁତ ସଉକି। ତ ଦିନେ ତାଙ୍କର ପିଅନକେ କହିଲେ, "ଯା ତ ବାବୁ, ମୋର୍ ଲାଗି ପାଞ୍ଚଟା ମିଠା ଆନବୁ, ଆଜି ମିଠା ଖାଏମା।" ବେଲେ ତାଙ୍କର ପିଅନର ନାଁ ହଉଛେ ଗୌରାଙ୍ଗ। "ଗୌରାଙ୍ଗ, ତୁଇ ଯିବୁ, ଯେନେ ଭଲ୍ ମିଠା ମିଲୁଛେ, ସେନୁ ମୋର୍ ଲାଗି ପାଞ୍ଚଟା ଆନବୁ।" ଗୌରାଙ୍ଗ ଭାରି ଉସଦରେ ଗଲା, ପଚରେଇ ପଚରେଇ କରି ଯେନ୍ ଦୁକାନରୁ ଭଲ୍ ମିଠା ମିଲବା ସେନକେ ଗଲା, ଆର୍ ସେନୁ ରସଗୁଲା ଘିନଲା ବେଲକେ ଦେଖଲା, ତାର୍ ଜିଭରୁ ଲାଳ ଥିପି ପଡଲାନ। ତାର୍ ବି ଖାଇବାର ଇଚ୍ଛା ହେଲା। ସେନେ ରସଗୁଲାଟେ ଟପ୍ କରି କପଲେଇ ଦେଲା। ତାରପରେ ଆର୍ ଗୁଟେ ଇଚ୍ଛା ହେଲା, ଫେର୍ ଗୁଟେ ଖାଇଦେଲା। ତାରପରେ ଆର୍ ଗୁଟେ ଇଚ୍ଛା ହେଲା, ଫେର୍ ଗୁଟେ ଖାଇଦେଲା। ତାରପରେ ଆର୍ ଗୁଟେ ବି ଇଚ୍ଛା ହେଲା, ଫେର୍ ଗୁଟେ ଖାଇଲା, ଚାରଟା ଖାଇଦେଲା। ଆର୍ ଗୁଟେ ନାଇଁ ଧରିକିରି ଗଲେ ଆଜ୍ଞା କାଁ ବଲବେ ବୋଲିକିରି ଧରିକିରି ସେ ଗଲା। ଯେନ୍ତା ଗଲା ସେନେ ଆଜ୍ଞାଙ୍କର ଟେବୁଲରେ ଥୁଇଦେଲା। ବେଲେ ଆଜ୍ଞା, ମିଠା ରସଗୁଲା। ବେଲେ ଆଜ୍ଞା ସେନୁ ଦେଖିଲେ, ମୁଇଁ ତ ପାଞ୍ଚଟା ରସଗୁଲା ଘିନେଇ କରିଥିଲି, ପାଞ୍ଚଟା ମିଠା ଆନବାର ଜାଗାରେ ଇଏ କାଁ ଗୁଟେ ଆନିଛେ? ବେଲେ, ଗୌରାଙ୍ଗ, ତୁମେ ଏଟା କେନ୍ତା ଗୁଟେ ନ ମିଠା ଆନଲ ହୋ? ତମକୁ ପାଞ୍ଚଟା କହିଥିଲି। ନା ଆଜ୍ଞା, ମୁଇଁ ପାଞ୍ଚଟା ଆନିଥିଲି, ପାଞ୍ଚଟା ଯେନ୍ ଆନିଥିଲି, ଆନଲା ବେଲକେ ବାଟେ କୁକୁର ଦବଲାଲେ ସେନେ ତିନିଟା ପଡିଗଲା ଆଜ୍ଞା। ତାପରେ ଆର୍ ଗୁଟେରେ ଧୁଲି ଧୁଲା ଟିକେ ଲାଗିଥିଲା, ସେଟାକେ ଗୁଟେଇକିରି କାଁ ରଖମି ବୋଲି ଆର୍ ମୁଇଁ ଖାଇଦେଲି, କପଲେଇ ଦେଲି ବଲେ। କେନ୍ତିକିରି କପଲାଲ? ସେ ଯେନ୍ ଗୁଟକ ଥିଲା ସେଟାକେ ଧରଲା ଚୁଳେ। ଏନ୍ତିକିରି କପଲେଇ ଦେଲି ଆଜ୍ଞା।